ତ ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଆପଣମାନେ ଭଲ୍ ଥିବେ ଆଶା କରୁଛେଁ। ଦୋସ୍ତ, ଆଜିର ଇ ଭିଡିଓରେ ଆପଣମାନକେ ନୂଆ ଚ୍ୟାନେଲ୍ ଆଇଡିଆ ଗୁଟେ ଆପଣମାନଙ୍କର ଲାଗି ନେଇକରି ଆସିଛେ, ଯେନ୍ଟା ଲାଗୁ କରି କରି ଆପଣମାନେ ୟୁଟ୍ୟୁବ୍ ନୁ ଅର୍ନିଂ କରିପାରବେ। ଚାଲ ଦୋସ୍ତ, ଆଜିର ଇ ଭିଡିଓରେ ଚ୍ୟାନେଲ୍ ଆଇଡିଆ ଦେବି, ଏନ୍ତା ଆଇଡିଆଟେ ଆପଣମାନେ ଜରୁର ଇ ଚ୍ୟାନେଲ୍ ଯଦି ଆପଣମାନେ ଖୁଲିଯିବ ବୋଲେ ଜଲ୍ଦି ଜଲ୍ଦି ଗ୍ରୋଥ୍ ହେଇଯିବା, ଯେନ୍ଟା ୟୁନିକ୍ ଚ୍ୟାନେଲ୍ ହେ ଆପଣମାନଙ୍କର ଲାଗି ନେଇକରି ଆସିଛେଁ। ବହୁତ ରିସର୍ଚ୍ଚ କରି କରି ଆପଣମାନଙ୍କର ଲାଗି ଆନିଛେଁ। ହେଥିର୍ ଲାଗି ଭିଡିଓକେ ଲାଇକ୍ ଟିକେ କରିଦଉନ୍, ଯଦି ନୂଆ କରି ଆସିଛ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ଟିକେ କରିଦଉନ୍। ଆପଣମାନଙ୍କର ଲାଗି ମୁଇଁ ଡେଲି ଡେଲି ରିସର୍ଚ୍ଚ କରି କରି ବହୁତ ମେହନତରେ ଭିଡିଓ ବନଉଛେଁ ଆପଣମାନଙ୍କର ଲାଗି। ସେଥିର୍ ଲାଗି ସବସ୍କ୍ରାଇବ୍ ଟିକେ ଆର୍ ଲାଇକ୍ ଟିକେ କରିଦିଅ ଦୋସ୍ତ, ତେନେ ଯାଇକରି ମକେ ମୋଟିଭେସନ୍ ମିଲବା ଆଗକେ ଭିଡିଓ ବନାବାର୍ ଲାଗି। ଚାଲ ଦୋସ୍ତ, ଆଜିର ଇ ଭିଡିଓରେ ସେ ଚ୍ୟାନେଲ୍ ଆଇଡିଆ ଦେବି, ଆପଣମାନେ ଘରେ ବସିକରି 30-40 ହଜାର ଗ୍ୟାରେଣ୍ଟି ମାସକେ କମେଇ ପାରବେ। ସେଥିର୍ ଲାଗି ଆପଣମାନକେ କହୁଛେଁ, ଇ ଚ୍ୟାନେଲ୍ ଆଇଡିଆ ଆପଣମାନେ ନଉନ୍ ଆର୍ ଭିଡିଓକେ ଧ୍ୟାନ ସେ ଦେଖୁନ୍। ଚ୍ୟାନେଲ୍ କେନ୍ ହିସାବସେ ବନା ହେସି, କେନ୍ତା କରି ଭିଡିଓ ବନା ହେସି, ଆପଣମାନକୁ କପି ପେଷ୍ଟ ଚ୍ୟାନେଲ୍ ହେ ଇଟା। ଆପଣମାନେ କିଛି ତମକେ ମେହନତ କରବାକେ ନି ପଡ଼େ। ଆପଣମାନେ 10-15 ମିନିଟ୍ ଆପଣମାନଙ୍କ ପାଖେ ଟାଇମ୍ ଅଛେ ବୋଲେ ଆପଣମାନେ ନିଶ୍ଚୟ ଇ ଭିଡିଓ ବନେଇ ପାରବେ ଆର୍ ଚ୍ୟାନେଲ୍କେ ଗ୍ରୋ କରି ପାରବେ। ଚାଲ ଦୋସ୍ତ, କପି ପେଷ୍ଟ କରି କରି ଆଜିର ଇ ଭିଡିଓରେ ପଇସା କମାବା, ସେ ତରିକା ଶିଖଉଛେଁ ଆପଣମାନଙ୍କର ଲାଗି। ତେଣୁକରି ଆପଣମାନେ ଭିଡିଓକେ ସ୍କିପ୍ ନାଇଁ କରି କରି ପୁରା ଫୁଲ୍ ୱାଚ୍ କରୁନ୍। ଆପଣମାନକେ ଲାଷ୍ଟନେ ଏନ୍ତା ଟ୍ରିକ୍ ଗୁଟେ ବତାମି କି ଆପଣମାନଙ୍କର ଭିଡିଓ ତୁରନ୍ତ ହିଁ ଭାଇରାଲ୍ ହେଇଯିବା। ସେଥିର୍ ଲାଗି ଫ୍ରେଣ୍ଡ, ଭିଡିଓକେ ଲାଷ୍ଟ ଯାଏଁ ଦେଖୁନ୍। ଦୋସ୍ତ, ଚ୍ୟାନେଲ୍ ଆଇଡିଆ ବତାବାର ପୂର୍ବରୁ ଆପଣମାନକୁ କପି ପେଷ୍ଟ ସେ ଚ୍ୟାନେଲ୍ ଗୁଟେ ଦେଖେଇ ଦଉଛେଁ ଆପଣମାନଙ୍କର ଲାଗି। ସେ ଭେୟାନେ କାଣା କରିଛନ୍ କି କେନ୍ତା କପି ପେଷ୍ଟ କରି କରି ଲାଖ ଲାଖ କରୋଡ଼ ଭ୍ୟୁ ଆସିଛେ, ସେମାନେ ହଜାର ହଜାର ଟଙ୍କା ଇନକମ୍ କରୁଛନ୍। ଆପଣମାନେ ବି ସେପରି କରିପାରବେ। ଆପଣମାନକେ ବତଉଛେ, ସେ ଚ୍ୟାନେଲ୍ ଟିକେ ଆପଣମାନକେ ଦେଖେଇ ଦଉଛେଁ ଦୋସ୍ତ, ତାପଛେ ଆପଣମାନକେ ଚ୍ୟାନେଲ୍ ଆଇଡିଆ ବତାମି। ଦୋସ୍ତ, ଆପଣମାନେ ଏନ୍ତା ଚ୍ୟାନେଲ୍ ବନାବାର୍ ଲାଗି ଆପଣମାନକେ ପ୍ରୁଫ୍ ଦରକାର, ଆପଣମାନକେ ମନିଟାଇଜ୍ ହେସି କି ନି ହୁଏ, କେନ୍ତା କଲେ କରି ଭିଡିଓ ବନାମା, ସବୁ ଇ ଡାଉଟ୍ ଆପଣମାନେ କରୁଥିବେ। ପହଲା ଆପଣମାନକେ ଏକ ଚ୍ୟାନେଲ୍ ଦେଖଉଛେଁ, ଗୁଟେ ଭାଇନେ ଏନ୍ତା କପି ପେଷ୍ଟ କରି କରି ଆପଣମାନେ ପଇସା ହଜାର ହଜାର ଟଙ୍କା ଇନକମ୍ କରୁଛନ୍। ପହଲା ଆପଣମାନେ ୟୁଟ୍ୟୁବ୍କେ ପହଞ୍ଚିଯିମା, ୟୁଟ୍ୟୁବ୍ନେ ସର୍ଚ୍ଚ କର୍ମା କି ଆପଣ ଭାଇଙ୍କର ଗୁଟେ ଚ୍ୟାନେଲ୍ ଆପଣମାନେ ସର୍ଚ୍ଚ କରି ଯାଉଛେଁ। ଏସି ଗୁଟେ ଭାଇ ବୋଲିକରି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଯେନ୍ଟା କି କୋଚି ସର୍ଟ। କୋଚି ସର୍ଟ ଭାଇନେ ଏନ୍ତି କରସନ୍, ଦୁସରା ଲୋକର୍ ଭିଡିଓକେ କପି ପେଷ୍ଟ କରି କରି ଆପଣମାନେ ହଜାର ହଜାର ଟଙ୍କା ଇନକମ୍ କରୁଛନ୍। ଦେଖ ଫ୍ରେଣ୍ଡସ୍ ମାନେ, ସେଟା ଏକା ସେ ଚ୍ୟାନେଲ୍ ଏଇଟା ଦେଖିପାରୁଥିବେ, ଏଇଟା କୋଚି ସର୍ଟ। ଆପଣମାନେ 9,28,000 ସବସ୍କ୍ରାଇବର ହେନେ ନା, ମାତ୍ର କେତେଟା ଭିଡିଓନେ ଆପଣମାନକେ ଦେଖଉଛେଁ। 135ଟା ଭିଡିଓନେ। ଦୋସ୍ତ ଦେଖ, ଆପଣମାନକେ କେତେ ଆସାନ ନାଇଁ ହେଇଥିବା। ଆପଣମାନକେ ଭିଡିଓ ବି ଆପଣମାନକେ ଚାଲୁ କରି କରି ଆପଣମାନକେ ଦେଖଉଛେଁ। ଦେଖ ଦୋସ୍ତ। कल तो बंकू बच गया, पर ଦେଖ, ଏ ଭାଇନେ ଦୁସରା ଗୋଟେ ଭିଡିଓ, ଲେକିନ୍ बच्चों! ଫେସ୍ ଟିକେ ଇଲ ଆସୁଛି, ସାଇଡ୍ ନେ ଦେଖୁଥିବ, ସାଇଡ୍ ନେ ଦେଖେଇ ଦଉଛେ ତମକୁ, ସାଇଡ୍ ନେ ତାଙ୍କର ଫେସ୍ ଟିକେ ଏକା ଆସୁଛନ୍। बच्चों, इस जानवरों के स्कूल में तुम्हारा स्वागत है और मैं इस जानवरों के स्कूल का सर हूँ। ଅପସନ୍ ଅଛି ଇ ପାଖରେ। ଦେଖ ଦୋସ୍ତ, ଯାହାର ଚ୍ୟାନେଲ୍ ମନିଟାଇଜ୍ ନିନା ବୋଲେ ସୁପର ଥ୍ୟାଙ୍କସର ବଟନ୍ ଏଖା ବିଲକୁଲ ନି ଆସେ। ତମେ ତ ଏଇଟା ନିହାତି ଭାବେ ଜାଣିଥିବ। ଆର୍ ଏନ୍ତା ଭିଡିଓ ବନାବାର୍ ଲାଗି ଚାହୁଁଛନ୍ ବୋଲେ ପହଲା କାଣା କରବେ? ପହଲା ଆପଣମାନକେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିନେବେ, ସର୍ଟ ଖୋଲିନେବେ। ଆପଣମାନକେ ଯେନ୍ ଭିଡିଓ ଭଲ୍ ଲାଗବା, ଯେନ୍ ଭିଡିଓ ଭଲ୍ ଲାଗବା, ରିମିକ୍ସ ବୋଲିକରି ଗୁଟେ ଅପସନ୍ ଅଛି, ଆପଣମାନକେ ଦେଖେଇ ଦଉଛେଁ। ଏଇଟା ରିମିକ୍ସ ବୋଲିକରି ଗୁଟେ ଅପସନ୍ ଅଛି, ସେ ପାଖରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ बादलों को मोर देखे, चांद को चकोर देखे, तुझको नसीब ଗୁଟେ ଲେଖା ହୋଇଥିବା ଏଇଟା ଗ୍ରୀନ୍ ସ୍କ୍ରିନ୍, ସେଟାକେ ଆପଣମାନେ କ୍ଲିକ୍ କରିଦେବେ। ଆପଣମାନଙ୍କର बादलों को मोर देखे, चांद को चकोर देखे, तुझको नसीबों वाला। होश न खुद कहीं जोश में। ଦେଖିପାରୁଥିବେ ଫ୍ରେଣ୍ଡସ୍, ଏଇଠି ନେକ୍ସଟ ବୋଲିକରି ଅଛି। ନେକ୍ସଟକେ ଆପଣମାନେ ମାରିଦେବେ। ନେକ୍ସଟକେ ମାରି ସାରିଲା ପରେ ପ୍ରୋସେସିଂ ନେବା। ପ୍ରୋସେସିଂ ନେଲା ପରେ ଆପଣମାନେ ସେ ଭିଡିଓରେ ରିଆକ୍ସନ୍ ଦେଇକରି, ଆପଣମାନେ ଭିଡିଓକେ ରିଆକ୍ସନ୍ ଦେଇକରି ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ୍ରେ ପବ୍ଲିଶ କରିପାରବେ। ଆପଣମାନେ ଭିଡିଓ ତଲେ ଆପଣମାନେ ଫେସ୍ ଗୁଟେ ଯେନ୍ଟା ନି ବାହାରୁଛେ, ସେ ପାଖରେ ଆପଣମାନେ ଏଣ୍ଟର ରିଆକ୍ସନ୍ ଦେଇଦେବେ। ଆପଣମାନେ ଯେନ୍ଟା କି ଲାଲ୍ ବଟନ୍ କେ କ୍ଲିକ୍ କରି ଭିଡ଼ିଓ ଚାଲୁ କରି ରିଆକ୍ସନ୍ ଷ୍ଟାର୍ଟ କରିଦେବେ। ଆର୍ ତାପରେ ଭିଡ଼ିଓ ସରଲା ବେଲେ ଆପଣମାନେ ଯେନ୍ଟା କି ବନ୍ଦ କରି କରି ଆପଣମାନେ ରାଇଟ୍ ଅପସନ୍ କେ ଆପଣମାନେ ଦବେଇ ଦେବେ। ଦବେଇ ଦେଇ ସାରଲା ପରେ ଦୋସ୍ତ, ଯେନ୍ଟା କି ପ୍ରୋସେସିଂ ନେବା। ପ୍ରୋସେସିଂ ନେବା ପରେ ତାପରେ ନେକ୍ସଟ ଅପସନ୍ ଗୁଟେ ଅଛେ, ସେ ପାଖରେ ଆପଣମାନେ ଦବେଇ ଦେବେ। ଦବେଇ ଦେଇ ସାରଲା ପରେ ଆପଣମାନେ ସେ ଭିଡ଼ିଓକେ ଅପଲୋଡ଼ କରିଦେବେ। ଟାଇଟେଲ୍ ଠିକ୍ ହିସାବେ ଦେବେ ଆଉ ଟ୍ୟାଗ ସେ ହିସାବେ ଲଗେଇ କରି ଆପଣମାନେ ହ୍ୟାଶଟ୍ୟାଗ ସର୍ଟ ନିହାତି ଭାବେ ଲଗାବେ ଆର୍ ୟୁଟ୍ୟୁବ୍ ସର୍ଟ ନିହାତି ଭାବେ ଲଗାବେ, ନାଇଁ ତ ଭିଡ଼ିଓ ଆପଣମାନଙ୍କର ଭାଇରାଲ୍ ନି ହୁଏ। ଆର୍ ଟ୍ୟାଗ ଯେନ୍ଟା ୟୁଟ୍ୟୁବ୍ ତଲେ ନେ ରେକମେଣ୍ଡ କରିଛେ, ସେଟାକେ ଆପଣମାନେ ସଲିଡ୍ ହିସାବେ ଆପଣମାନେ ଗୁଟେକେ ଗୁଟେ ଆପଣମାନେ ଡାଲି ଦେବେ। ତାପଛେ ଅପଲୋଡ଼ରେ କ୍ଲିକ୍ କରିଦେବେ। ଦୋସ୍ତ, ଆପଣମାନକେ ତ ଶିଖେଇ ଦେନି ଯେନ୍ଟା କି କପି ପେଷ୍ଟ ବାଲା ହେ, ଯେନ୍ଟା ଗ୍ରୀନ୍ ସ୍କ୍ରିନ୍ ୟୁଜ୍ କରି କରି ବେଲେ ଫିଚରଟା ୟୁଟ୍ୟୁବ୍ ଏଖା ଦେଇଛେ ଆପଣମାନକେ। କିଛି ଆପଣମାନକେ କପିରାଇଟ୍ କି ଷ୍ଟ୍ରାଇକ୍ ବି ନି ଆସେ ଆପଣମାନକେ। ୟୁଟ୍ୟୁବ୍‌ର ଫିଚର ହେ, ଯେନ୍ଟା କି ଆମେ ରିମିକ୍ସ ହିସାବେ ଆପଣମାନକେ ଭିଡ଼ିଓ ଚାଲୁ କରି କରି ଆପଣ ଫେସ୍ ଦେଖେଇ କରି ୟୁଟ୍ୟୁବ୍‌ର ପୁରା ମନିଟାଇଜ୍ କରି ପାରମା ଚ୍ୟାନେଲ୍‌କେ, ଆରୁ ପଇସା ଡଲାର ହିସାବେ କମେଇ କରି ଆପଣମାନେ ଆକାଉଣ୍ଟରେ ଡାଲି ପାରମା। ଦୋସ୍ତ, ଆପଣମାନକେ କହିଥିନି କି ଭାଇରାଲ୍ କେନ୍ତା କରି କରବେ। ଆପଣମାନେ ଭାଇରାଲ୍ କରବା ଟ୍ରିକ୍ ତ କିଛି ନି ନା, ଆପଣମାନକେ ଗୁଟେ ଟ୍ରିକ୍ ବତଉଛେଁ। ଆପଣମାନେ ଟ୍ରେଣ୍ଡିଂ ସେକ୍ସନ୍‌କେ ଯିବେ, ଯେନ୍ଟା ଟ୍ରେଣ୍ଡିଂ ଚାଲିଛେ, ସେ ହିସାବେ ଆପଣମାନକେ ଗ୍ରୀନ୍ ସ୍କ୍ରିନ୍ ଭିଡ଼ିଓ ବନାବେ ଆର୍ ଅପଲୋଡ଼ କରବେ। ଗ୍ୟାରେଣ୍ଟିକେ ସାଥ୍ ମୁଇଁ କହୁଛେଁ ଭାଇନା ମାନେ, ଆପଣମାନେ ଜଲ୍ଦି ଗ୍ରୋ କରିପାରବେ ଆପଣ ଚ୍ୟାନେଲ୍‌କୁ ଆର୍ ଜଲ୍ଦି ମନିଟାଇଜ୍ କରିପାରବେ। ସର୍ଟସ ଚ୍ୟାନେଲ୍ ତ ବନାବାର୍‌କେ ବହୁତ ଟାଇମ୍ ନି ଲାଗେ ଗ୍ରୋ କରବାର୍ ଲାଗି। ହେଥିର୍ ଲାଗି ଆପଣମାନକେ କହୁଛେଁ କି ମାସ୍‌କେ 60-70ଟା ଭିଡ଼ିଓ ଛାଡ଼, ଯେନ୍ତା ଯେ ଚ୍ୟାଲେଞ୍ଜ ଗୁଟେ ନିଅ ଆଉ ଦିନ୍‌କେ ଚାର୍ ପାଞ୍ଚ ଠୁ ଛାଡ଼ି ଦିଅ। ଗ୍ୟାରେଣ୍ଟି ଦୋସ୍ତ, ଆପଣମାନଙ୍କ ଚ୍ୟାନେଲ୍ ବୁଷ୍ଟ ହେବା ଆଉ ଗ୍ରୋ କରି କରି ଜଲ୍ଦି ମନିଟାଇଜ୍ ହେଇଯିବା। ଚାଲ ଦୋସ୍ତ, ଆଜିର୍ ଇ ଭିଡ଼ିଓରେ ଏତ୍କି ଥିଲା। ନେକ୍ସଟ ଘାଏ ଦେଖା ହେମା ଆର୍ ଦୁସରା ଆଉ ଭିଡ଼ିଓରେ ଚ୍ୟାନେଲ୍ ଆଇଡ଼ିଆକେ ସାଥ୍। ଯଦି ଏବେ ତକ୍ ବି ଭିଡ଼ିଓକେ ତମେ ମୋର୍ ଲାଇକ୍ ନି କରବାର୍ ବେଲେ ଲାଇକ୍ ଟିକେ କରିଦଉନ୍, ତମର୍ ସାଙ୍ଗସାଥିକେ ଟିକେ ସେୟାର କରିଦଉନ୍। ଚ୍ୟାନେଲ୍ ଆଇଡ଼ିଆ ନେଇକରି ଆପଣ ସାଙ୍ଗସାଥି ମାନେ ବି କରିପାରମେ। ଆର୍ ଯଦି ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍ ବେଲେ ଦୋସ୍ତ, ଜରୁର ସବସ୍କ୍ରାଇବ୍ କରି କରି ଯାହା, ବହୁତ ମେହନତ ଲାଗ୍ସି ୟାର୍ ଭିଡ଼ିଓ ବନାବାର୍ ଲାଗି। ଚାଲ ଦୋସ୍ତ, ଆଜିର୍ ଇ ଭିଡ଼ିଓରେ ବନ୍ଦେ ମାତରମ୍।